ହାଏ ଗାଇସ୍, ଜୁହାର, ଗୁଡ୍ ଇଭିନିଂ। ଆଉ ଇଟା ଦେଖ, ଆମେ ସମଲେଇ ମନ୍ଦିର୍ ଆଇଛୁଁ, ବିଲାସପୁର ପାଖେ ଚମ୍ପା, ନାନୀ ଘରକେ ଆଇଛୁଁ ଦଶହରା ବେଲେ ଇଟା। ତ ଦେଖ, ସମଲେଇ ମନ୍ଦିରେ କେନ୍ତା ବଢ଼ିଆ ହେଇଛେ ଆଉ କେତନି କେତେ ଜାଗର୍ ଜଲେଇଛନ୍, ହଜାର୍ ବାଟେ। ତିନ୍ ମହଲା, ଚାର୍ ମହଲା ଉପରେ ବି ଜଲା ହେଇଛେ ଏନ୍ତା ସବୁଆଡ଼େ। ଆଉ ଇଟା ତାର୍ ଆର ଦିନ ଆଇଛୁଁ। ଯେନ୍ ଦିନ ଆଇନୁ, ହେଦିନ ଭଲ୍ ନାଇଁ ଲାଗଲା ଯେ ଶୁଇପଡ଼ନୁ ଟିକେ। ପଲକ୍‌କେ ବି ବହୁତ୍ ବାନ୍ତି ହଉଥିଲା, ହେଥିର୍ ଲାଗି। ତ ଇଟା ବୁଲି ଆଇଛୁଁ ତାର୍ ଆର ଦିନ ନାନୀ ଯୋଉ ବେଲେ। ସକାଲ୍ ବେଲେ ତ ଆଇ ନାଇଁ ହେଲା, ସନ୍ଧ୍ୟାରେ ଆଇଛୁଁ। ସନ୍ଧ୍ୟାରେ ବି ବର୍ଷା ହଉଥିଲା ଟିକେ ଟିକେ, ଫେର୍ ବି ଆଇନୁ ବଡ଼୍ ଛତା ଧରିକିରି। ଆଉ ଇଟା ତାର୍ ଆର ଦିନ ଫେର୍ ଯିବାର୍ ଅଛେ କାହିଁ, ତ ବୁଲିଦେମୁ ଆଉ ତାପରେ ଫେର୍ ବାହାରମୁ। ରାୟଗଡ଼ରେ ଦିନେ ରହମୁ ଆଉ ଫେର୍ ଯିମୁ ବଲାଙ୍ଗୀର। ତ ଦେଖୁନ୍, ପଲକ୍‌କେ ଧରିକିରି ଇଟା। ଆଉ କିନି ବହୁତଟେ ସ୍ଲିପ୍ ହଉଥିଲା ମାର୍ବଲରେ, ଆଉ ତାପରେ ଜାଗର୍ ଜାଲିଛନ୍ ବେଲେ ତିଲ୍ ମାନେ ପଡ଼ିକରି ସ୍ଲିପ୍ ହଉଥିଲା, ଚାଲି ନି ହଉଥାଇ। ନାହେଲେ ମୁଇଁ ସବୁ ଭିଡ଼ିଓ ଦେଖେଇ ଦେଇଥିତି। ନି ହଉଥାଇ ବେଲେ ପଲକ୍‌କେ ଫେର୍ ଧରିଥିନି, ଇଆଡ଼େ ଶାଢ଼ୀ, ତ ହେଥିର୍ ଲାଗି ନି ପାରନି। ଆଉ ଯେନ୍ଟା ଟିକେ ରଚେ ଦେଖେଇଛେଁ, ଦେଖୁନ୍, ଭଲ୍ ହେଇଛେ। ଆଉ ଯଦି ବି ମୋର୍ ଭିଡ଼ିଓ ଭଲ୍ ଲାଗ୍‌ବା, ଲାଇକ୍ କରବେ, ସେୟାର କରବେ, ସବସ୍କ୍ରାଇବ୍ କରବେ। ଆଉ ଗୁଡ୍ ନାଇଟ୍, ବାଏ ବାଏ। ଆଉ ନେକ୍ସଟ ଭିଡ଼ିଓରେ ଦେଖା ହେବା। ଦେଖାମି କେନର୍ କେନର୍ଟା ବୁଲି ଯାଇଛୁଁ ଯେ।